मागे हुए। मागे भी नहीं। ଇ ଗଛେ ଦେଖ କେତେ ଆମ୍ବୁଲ୍ ହେଇଛେ। Hello guys, welcome back to my YouTube channel Rahul Vlogs. Rahul vlogs channel କେ ଆପଣମାନକେ ସବକେ ସ୍ୱାଗତ। ତ ଭାବୁଛେଁ ଆପଣମାନେ ମସ୍ତ ଥିବ, ଖୁସ୍ ଥିବ, ତ ମୁଇଁ ବି ଖୁସ୍ ଅଛେଁ ଭାଇ। ତ ଫାଇନାଲି ଆଜି ଗୋଛା କାଟି ଆଇଛୁଁ। ତ ସିଆଡ଼େ ହାଜରା ପକଉଛନ୍ ସବୁ। ମୁଇଁ ଏଥିନି ଏବେ ତେତେଲମୁଡ଼ା। ତ ଏବେ ଗଲେ ଗୋଛା କାଟମୁ, ତ ତମକେ ସବକୁ ଦେଖାମି। ତାର୍ ଆଗନୁ କହେମି, ଚ୍ୟାନେଲ୍ କେ ଯଦି ନୂଆ ଆଇଛ ବୋଲେ ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍ କେ ଦବେଇ କରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ନୂଆ ଭିଡ଼ିଓ ଅପଲୋଡ଼ କରମି ସବୁଠାନୁ ଫାର୍ଷ୍ଟ ଆପଣମାନଙ୍କର ନିକେ ପହଞ୍ଚି ପାରବା। ତ ଫାଇନାଲି କାଁ ହଉଛେ, ଭଏସ୍ ଟିକେ ଭଲ୍ ନି ଆଉଥିବା। ତ ଫାଇନାଲି ଏବେ ବିହାଘର ଯାଇକରି ପାନି ଫାନି ପିଇ ଦେଇକରି ପୁରା ବସି ଯାଉଛେ କଣ୍ଠଟା, ତ ଭଏସ୍ ଭଲ୍ ନି ଆସବାର୍, ତ ସେଥିର୍ ଲାଗି ଭଲ୍ ନି ଲାଗୁଥିବା ମୋର୍ ଭଏସ୍ଟା ସାୟଦ୍। ତ ଫାଇନାଲି ଆଉ 70ଟା ହେଇଗଲେ ହେଇଯିବା ସବସ୍କ୍ରାଇବର୍, ତ 1K ଜଲ୍ଦି ଜଲ୍ଦି ହେଇଯାଉ। ଆଗକେ ଫିର୍ ଭଲ୍ ଭଲ୍ ଭିଡ଼ିଓ ମାନେ ଆନବାର୍ ଲାଗି ମତେ ବି ଇଣ୍ଟରେଷ୍ଟ ଲାଗ୍ବା। ଆଉ ଦିଲ୍ ସେ ଟିକେ ସପୋର୍ଟ କରୁନ୍, ଆଉ ଭିଡ଼ିଓ କେ ଟିକେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବ ଭଲ୍ ଲାଗେ ବୋଲେ ଭିଡ଼ିଓ ଯଦି। ତ ଫାଇନାଲି ସବୁ ଯେନ୍ ଆଡ଼େ ଯାଇଛେଁ ମୁଇଁ ଦେଖବାର୍ ଲାଗି କୋସିସ୍ କରୁଛେଁ ଆପଣମାନକେ। ତ ଫାଇନାଲି ଚ୍ୟାନେଲ୍ ଥି ଯୁଡ଼ି ହେଇ ରହିଥୁନ୍ ଆରୁ ଆଗକେ ଆଗକେ ଯୁଁ। ତ ଚାଲୁ ଏବେ ମୁଇଁ ଦେଖାମି ହାଜରି ପକଉଛନ୍, ବ୍ୟାକ୍ କ୍ୟାମେରାରେ ତମକୁ ଭିଡ଼ିଓଟା ଦେଖଉଛେଁ, ତ ଫୁଲ୍ ଭିଡ଼ିଓ ୱାଚ୍ କରିକି ଦେଖିପାରବ। କହ୍ନେଇ ବରିହା, ନିତ୍ୟାନନ୍ଦ ବରିହା। ରବି ହୁଏ ତ ନି, ଘନ ଧରୁଆ। मागे हुए। मागे भी नहीं। ରାଜବ ବରିହା। ପୁର ବରିହା। ପୁରା, ହଁ। ରାତୁ ବରିହା। ଏଇଛେଁ। ଯାଇଛୁ ରେ? ଯାଇଛୁ ଜଙ୍ଗଲ କି ଇଣ୍ଟରଭ୍ୟୁ ଦେଇକେ କି ଗୋଛା କାଟି? ତରଣୀ ଦେଖ, ତରଣୀ ଦେଖ, ଏଇଟା କାଣା କରୁଛେ, ଗୋଛା ନି କାଟି କରି ବଇଛି। ତ ଗାଇସ୍, ମୁଇଁ ଯାଉଥିଲା ପହେଲେ ମୋର୍ ନଜରେ ପଡ଼ିଯାସି ଗୁଟେ ଆମ୍ ଗଛ୍। ଦେଖିଦେସି ଯେ ବହୁତ ବଉଲ୍ ଥିସି, ତ ଭାବସି ଏଥର ଆମ୍ ବନେ ଆସ୍ବା ବାଗିର୍ ଲାଗୁଛେ। ତ କେନ୍ତା ହେବା ଯେ ଦେଖମା। ଏଟା ନରେଶ ଗୁଛା କାଟୁଛେ, ଇଆଡ଼େ ଦେଖିପାରୁଥିବ। ତ ନରେଶ ପାଖେ ପାଖେ ଯାଉଛେ, ମୁଇଁ ବି ସାଇଡ଼୍ରେ ଯାଉଛେଁ। ଆଉ ଦେଖିଦେନି ଭାଇ, ସଭେ ବି ଗୁଛା କାଟି କାଟି ସାଇଡ଼୍ ହେଇ ଯାଉଛନ୍। ତ ଆମେ ବର୍ତ୍ତମାନ ଅଛୁ ଇହାଦେ ବୁଢ଼ିଆର। ଏଭେ ତ ଦେଖିପାରୁଥିବ, ପୁରା ଗୁଛା ବହୁତ ଲାଗିଛେ ଆର୍ ସବୁ ଏଟା କାଟୁଛନ୍। ଚେତନ ପୁରା ହେରାସ ହେଇଯାଉଛେ କାଟି କାଟି। ତ ତାର୍ ଜମକ୍ ବି ଧରୁଛେ, ଦେଖ କେନ୍ତା ଚୋଟ୍ ମାନେ ମାରୁଛେ ଯେ ଏକ ନମ୍ବରରେ। ଏନ୍ତା ଏକା ଗୁଛା କାଟବାର୍। ତ ଦେଖିପାରୁଥିବ, ଆମେ ଗୁଛା କାଟି କାଟି ପଲେଇ ଆଇଲୁନ ବନେ ଧୁର୍, ଯେନ୍ଟା କି ମୁଡ଼ା ଉପର ପାଖ ପା। ତ ଏଟା ମାନେ ସଭେ କାଟୁଛନ୍, ଆମେ ଲାଇନ୍ ହେଇକରି ଯାଉଛୁଁ ଗୁଛା କାଟତେ କାଟତେ। ତ ଫାଇନାଲି ବନେ ଧୁର୍ ପଲେଇ ଆସିଲୁନ। ଆଉ ଦେଖ କେନ୍ତା କାଟୁଛନ୍ ଯେ ଗୁଛା ଟିକେ। ତ ଫାଇନାଲି ଦେଖିପାରୁଥିବ, ଟେଣ୍ଡୁ କେତେ ପଛଆଡ଼େ କାଠି ଭାଙ୍ଗି କରି ପଛଆଡ଼େ କେନ୍ତା ରଖିଦେଇଛେ ଯେ। ଆଉ କାଟୁଛେ, ମନୋଜ ମାନେ ବି ସଭେ ଅଛନ୍। ଫାଇନାଲି ସଭେ ଗୁଛା କାଟୁଛନ୍ ଏନୁ, ଦେଖିପାରୁଥିବ। ଆଉ ଏମାନେ ପୁରା ବହୁତ୍ ଯେନ୍ ସ୍ପିଡ଼ରେ ଗୁଛା କାଟୁଛନ୍ ନି କହନ ବି, ପୁରା ଦେଖିକରି ଗୁଛା କଟା ଡିଲ୍ ଗାର୍ଡେନ ଗାର୍ଡେନ ହେଇଯାଉଛେ। ଆର୍ ତମକୁ ବି ଲାଗୁଥିବା ଭିଡ଼ିଓରେ ଦେଖିପାରୁଥିବ। ତ ଫାଇନାଲି ଇଆଡ଼େ ସଭେ ଏଇଟା ଅଛନ୍, ନାଲ ନୁଲା ସବୁ ନ ଯେତେ ଅଛେ କାଟିଦେମୁ ଏଟା। ତ ଉପରକେ ଗତି କଲା ପରେ ଲାଷ୍ଟକେ ଡୁଙ୍ଗରି ଯିବାର ଲାଗି ଅଛେ। ଆଉ ଏଟା ସଭେ ଲାଇନ୍ ହିସାବେ ଯାଉଛନ୍। ତ କମ୍ ଲୋକ୍ ବାହାରିଥିଲେ ଆଜି। ଆଉ ଗୁଛା ବି ଦେଖିପାରୁଥିବ, ଭଲସେ କଟା ହଉଛେ। ଆଉ ଏଥର ଭଲ୍ କରି ପତର୍ ହେଲେ ଭଲ୍ କରି ସବୁ ତୁଲି ପାରବେ ଆଉ ଦୁଇ ପଇସା ଇନକମ୍ ହେଇଯିବା। ତ ଫାଇନାଲି ଟାଟା କରିଦେଇଛେ ଟେଣ୍ଡୁ, ଦେଖିପାରୁଥିବ କାଣା କାଣା ଯେ କହୁଛେ। ସାଙ୍ଗ ଗୁଛା କାଟାରେ ବି ଜୋସ୍ ଅଛେ ତାର୍। ଆଗକେ ଆଗକେ କାଟି ଚାଲୁ। ତ ଯାଇକରି ଲୁକି ଦଉଛେ ଇଟା। ତ ଦେଖିପାରୁଥିବ, ଇଆଡ଼େ ମନୋଜ ମାନେ ବି କାଟୁଛନ୍, ଆର୍ ସିଆଡ଼େ ବି କାଟୁଛନ୍ ସବେ। ତ ଚୈତନ ପାଖେ ମୁଇଁ ଅଛେଁ, ମୋର୍ ପାଖେ। ତ ତ ଦେଖିପାରୁଥିବ ଗାଇସ୍, ବିଛା କଟା ନମ୍ବର ଡେ 2 ଏ ଆଜି। ତ କେତେ ଇଣ୍ଟରେଷ୍ଟ ଅଛେ ସବକର୍, ସବେ କାଟୁଛନ୍। ଆଉ ବହୁତ ଆଗକେ ଏଇଟା କାଟି କାଟି ପଳେଇ ଆସିନ ଡୁଙ୍ଗରି ପାସ୍ ପାସ୍। ତ ବ୍ଲଗ୍ ମାନେ ବି ଅଛି, ବନେଇ ନାଇଁ ପାରବା। ତ ବିହା ଭିଡିଓ ମାନେ କାଲକେ ଆସବା, ଦେଖବ। ଫାଇନାଲି ଏବେ ତ ଦେଖିପାରୁଥିବ, 12 ବାଜିଗଲାନ ଆର୍ ଆମେ ଯାଉଛୁଁ ନା ଏବେ। ଦେଖ, ସବେ ଲାଇନ୍ ହେଇକରି ଯାଉଛନ୍। କାଣା ଜଲ୍ଦି କରି ଭିଡିଓଟା ସରି ଯାଇଥିବା ବୋଲିକରି ଭାବୁଥିବ ହେଲେ, ଲେକିନ୍ ମୁଇଁ ବି ଗୁଛା କାଟତିଁ ବେଲେ ସୁଟିଂଟା କମ୍ ହେଇପାରସି। ଆର୍ ଯେତେ ଦେଖାସି ଟିକେ ଦେଖବାର୍ ଲାଗି ଭଲସେ ଆପଣମାନକେ ଭଲ୍ ଲାଗ୍ବା। ତ ଗୁଟେ ୟୁଟ୍ୟୁବରେ ଥିବା ବେଲେ ଭିଡିଓଟା ସୁଟିଂଟା ଦେଖିପାରବ, ସେଥିର୍ ଲାଗି ମୁଇଁ ବନଉଛେଁ ଭିଡିଓ। ତ ଫାଇନାଲି ଗାଇସ୍, ଆଜି ଥିଲା ଗୁଛା କଟା ନମ୍ବର ଡେ 2 ଏ। ତ ମୁଇଁ ଆଜି ଠାନୁ ଏଟା ଜଏନ୍ କଲି, ତ କାଟିନି। ତ କାଲକେ ତ ଭିଡିଓ ବନେଇ ନି ପାରେ, ନି ବନେ, ଦିନେ ଛନା ଦିନେ ବନାମା ଗୁଛା କଟାର। ତ କାଲକେ ଡେ 3 ହେବା, ଡେ 4 ବ୍ଲଗ୍ ଆସବା, ସେଥିର୍ ଲାଗି ୱେଟ୍ କରିଥ। ତ ଆଜିର ଭିଡିଓ କେନ୍ତା ଲାଗଲା, ଭିଡିଓରେ ମତାମତ ଦେବ, କମେଣ୍ଟ ବକ୍ସରେ କମେଣ୍ଟ କରବ। ଆଉ ଜଲ୍ଦି ଜଲ୍ଦି 1K subscribe କରିଦିଅ ଗାଇସ୍, କାଏଁଥିର ଲାଗି ବୋଇଲେ ଆଗକେ ଆଉ ମଜାଦାର ବ୍ଲଗ୍ ମାନେ ଆନବାର୍ ଲାଗି ଚେଷ୍ଟା କର୍ମା, ତ ମତେ ବି ଇଣ୍ଟରେଷ୍ଟ ଲାଗ୍ବା। ଆଉ ସପୋର୍ଟ କର ଆମର ବାଘବାହାଲିର ଗୋଟେ ୟୁଟ୍ୟୁବ୍ ଚ୍ୟାନେଲ୍, ଯେନ୍ଟା କି ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଖିପାରବ, ସବୁ ଚ୍ୟାନେଲ୍କେ ଗଲେ ଆଗର ବର୍ଷର ଇ ବର୍ଷ ଗୁଛା କଟା ବ୍ଲଗ୍ ମାନେ ବି ସବୁ ଅପଲୋଡ଼ ହେଇସାରିଛେ। ତ ଟିକେ ଟିକେ ଝଲକ ଦେଖାବାର୍ ଲାଗି ମୁଇଁ ଏକା ଭିଡିଓ ବନଉଛେଁ, ବେଶୀ ନାଇଁ, କାଏଁଥିର ଲାଗି ବୋଇଲେ ମୁଇଁ ବି ନିଜେ କାଟବାର୍ ଲାଗି ପଡ଼୍ସି ତ ଗୁଛା, ସେଥିର୍ ଲାଗି ମୁଇଁ ସୁଟିଂ କରି ନାଇଁ ପାରେ। ତ ସେଥିର୍ ଲାଗି ବେଶୀ ସୁଟିଂ ନାଇଁ ହେଇପାରେ, ଯେତେ ଦେଖାବାର୍ ଲାଗି ଯେତେ ପାରମି ହେତେ ଦେଖେଇ ପାରମି ଆର୍ ସୁଟିଂ କରି ପାରମି। ତ ସେଥିର୍ ଲାଗି ରହୁଛେଁ, ଫେର୍ ଗୁଟେ ମିଲମା ନୂଆ ବ୍ଲଗ୍ ଭିଡିଓ ଥି। ହେଥିର୍ ଲାଗି ଟାଟା, ବାଏ ବାଏ, ଟେକ୍ କେୟାର।